ନମସ୍କାର, ମୁଇଁ ବବଲି, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜିର୍ ଇ ଭିଡିଓଟା ଆପଣମାନଙ୍କର ଲାଗି ଖାସ୍ ହେବାର୍କେ ଯାଉଛି, ଖାସ୍ କରି ଗୋଟେ ହାଉସ୍ ୱାଇଫ୍ ଲାଗି। ଆପଣମାନେ ତ ଜାନିଛନ୍, ଗୋଟେ ହାଉସ୍ ୱାଇଫ୍ର କାମ ସକାଲୁ ବେଲବୁଡ଼ା ଯାକ ସବୁବେଳେ ଲାଗିଥିସି। ସେଥିର୍ ଭିତରେ ଯଦି ଆମର ଛୋଟ୍ଟେ କାମ ବିଗିଡ଼ି ଗଲେ, ତାହାକେ ମ୍ୟାନେଜ୍ କରବାର୍ ଲାଗି ବହୁତ ଲଙ୍ଗ୍ ଟାଇମ୍ ଲାଗିଯାଏସି। ହେଥିଲାଗି ଭିଡିଓଟା ଆପଣମାନଙ୍କର ଲାଗି ଆନିଛେଁ। ଇଟା ଗୋଟେ ଛୋଟ୍ଟେ ଜିନିଷ୍ ଆଏ, ବାକି ମୁଇଁ ଆପଣଙ୍କୁ ଯେନ୍ ଟ୍ରିକ୍ ବତାମି, ସେଟା ୟୁଜ୍ କରିକରି ଆମେ ଆମର ଯେନ୍ଟାକି ଆମକୁ ବହୁତ ଲଙ୍ଗ୍ ଟାଇମ୍ ଲାଗୁଛେ, ଆମେ ବହୁତ କମ୍ ଟାଇମ୍ରେ ଆମେ ମ୍ୟାନେଜ୍ କରିପାରମା। ତ ଚାଲୁନ୍, ମୋର୍ ସାଙ୍ଗେ ଭିଡିଓଟା ଲାଷ୍ଟ ଯାକେ ଦେଖମା। ଆଉ ମୋର୍ ଭିଡିଓ ମାନେ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ, ତ ପ୍ଲିଜ୍ ସବସ୍କ୍ରାଇବ୍ କରବେ ଆଉ କମେଣ୍ଟରେ ଲେଖବାଟା ନାଇଁ ଭୁଲବେ। Thank you. ଆମେ ସଭେ ତ ଶାଢ଼ୀ ମାନେ ଏନ୍ତି ଭଲ୍ସେ ଚଉନ୍ତି ଚଉନ୍ତି କରି ସାଇଜ୍ ସାଇଜ୍ କରି ରଖିଥିସୁଁ। ଦେଖୁନ୍, ବାକି ଆମେ ଯଦି କେନ୍କେ ଯାଉଛୁଁ, ଗୁଟେ ଶାଢ଼ୀ ଯଦି କାଢ଼ବାର୍କେ ହେଲେ ଏନ୍ତା ବାକି ସବୁ ଶାଢ଼ୀ ଏନ୍ତା ଇଆଡ଼୍ ସିଆଡ଼୍ ହେଇଯାଏସି। ଦେଖୁନ୍, ସେଟାକେ ଫେର୍ ଚଉତି ଚଉତି କରି ସାଇଜ୍ ସାଇଜ୍ କରି ରଖବାର୍ ଲାଗି ବହୁତ ଲଙ୍ଗ୍ ଟାଇମ୍ ଆମକୁ ଲାଗୁଛେ। ତ ସବୁ ଶାଢ଼ୀକେ ଇଟା ଆରେଞ୍ଜ କରବାର୍ ଲାଗି ମୁଇଁ ଫ୍ଲିପକାର୍ଟ ଅର୍ଡର କରିଥିଲି, ସେ ଜିନିଷଟା ମୁଇଁ ଆପଣମାନଙ୍କୁ ଦେଖଉଛେ। ଦେଖୁନ୍, ଏଟା ମୁଇଁ ଫ୍ଲିପକାର୍ଟ ଅର୍ଡର କରିଥିଲି। ଏଟା ରେଟ୍ 200 ଟଙ୍କା କେତେ ପଡ଼ିଥିଲା। ଆଉ ତାର ଲିଙ୍କ୍ ମୁଇଁ ଡେସ୍କ୍ରିପସନ୍ ବକ୍ସରେ ଦେଇଦେମି। ଏବେ କାଣା କର୍ମା, ଶାଢ଼ୀକେ ଭଲସେ ଚଉତି ଦଉଁ। ଇଟା ଏବେ ମୁଇଁ ସବୁ ଶାଢ଼ୀ ଏନ୍ତା ଚଉତି ଦେଲିନ। ଏବେ ସେ ପଲିଥିନ୍ରେ ଭର୍ମା, ଏନ୍ତା ଏଥି ଚେନ୍ର ବି ସିଷ୍ଟମ୍ ଅଛେ। ଏବେ ଆମେ ସବୁ ଶାଢ଼ୀକେ ଏନ୍ତା ସାଇଜ୍ ସାଇଜ୍ କରି ରଖିଦେମା। ଦେଖୁନ୍। ଆପଣମାନେ ଦେଖିପାରୁଥିବେ, ଶାଢ଼ୀଟା କେତେ ସାଇଜ୍ ହେଇକରି ଆଉ ସୁନ୍ଦର ଦିଶୁଛେ। ଇଟା ଆମେ ଯେତେବେଲେ ବି କାଢ଼ମା, ଖଣେ କାଢ଼ଲେ ବି ବାକି ସବୁ ଜିନିଷ୍ ଇଆଡ଼୍ ସିଆଡ଼୍ ନାଇଁ ହୁଏ। ତ ଦେଖିଲେ ତ, ବହୁତ କମ୍ ଟଙ୍କାରେ ଆମେ କେନ୍ତି ଶାଢ଼ୀ ସୁନ୍ଦର କରି ସଜେଇ ପାରୁଛୁଁ ଆଉ ଆମର୍ ଟାଇମ୍ ବି ବାଞ୍ଚି ଯାଉଛେ। ଆପଣମାନଙ୍କୁ ଯଦି ମୋର୍ ଭିଡିଓଟା ଭଲ୍ ଲାଗଲା, ପ୍ଲିଜ୍ ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବେ। Thank you.